ଦେଶୀ ମଦ ଭାଟିର୍ ନାଁରେ, ଦେଶୀ ମଦ ପାଉଚ୍ ବିକବାର୍ ନାଁରେ ସହେଲା ତଥା ସହେଲା ମଦ ଭାଟି ଆଖେ ପାଖେ ଯେନ୍ 10ଟା ଦେଶୀ ମଦ ଭାଟି ଦେଇଛେ, ଗୁଟେ ମାଲିକ ଆଜ୍ଞା। ବେଶୀ କରି କରପସନ ସହେଲା ମଦ ଭାଟିରେ ହଉଛେ ଯେ ସହେଲା ମଦ ଭାଟି ମଦର ଆଳରେ ଆପଣମାନଙ୍କୁ ସ୍ଲୋ ପଏଜନ ବିକ୍ରି କରୁଛେ ଆଜ୍ଞା। ସ୍ଲୋ ପଏଜନ ଆପଣମାନେ ପିଉଛନ୍। ଯେନ୍ ମାନେ ବି ସହେଲା ମଦ ଭାଟିର୍ ମଦ ପିଉଛନ୍, ଧୀରେ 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 ଯେନ୍ତା ଇଞ୍ଜେକ୍ସନ ଦେଲା ବାଗିର୍ ମଦ ବିକ୍ରି ହଉଛେ। କାଁ କରି ବଏଲେ ସହେଲା ହଉଛେ ରାଜନୀତିର ଗୁଟେ ପେଣ୍ଠସ୍ଥଳୀ। ସବୁଦିନେ ରାଜନୀତି ଇତିହାସ ତିଆର ହେଲା ଦିନୁ ହେଇ ସହେଲା ଅଞ୍ଚଳର ମନ୍ତ୍ରୀ, ଏମଏଲଏ, ରାଜନୀତିଆ ମାନଙ୍କର ଦବଦବି ରହୁଛେ ସହେଲାରେ। ସେଇ ସହେଲାର କିଛି କୁଜି ନେତା ମାନଙ୍କୁ ସେ ନିର୍ମଦ ଭାଟିର ମ୍ୟାନେଜର ବିଭିନ୍ନ ନେତା ମାନଙ୍କର ପ୍ରୋତ୍ସାହନରେ, ନେତା ମାନଙ୍କର ରେଫରେନ୍ସରେ ସକାଲ ପାଇଲେ 1000ଟା ମଦ ପାଉଚ୍ ଫ୍ରିରେ ବଣ୍ଟା ହଉଛେ ଆଜ୍ଞା, ଫ୍ରିଲି ନଉଛନ୍। ଇ କଥା ଯଦି ଅସଦେ ମଦ ଭାଟି ମ୍ୟାନେଜର, ଯିଏ ଇହାଦେ ମଦ ଭାଟିର ମ୍ୟାନେଜର ଅଛନ୍, ମକୁଟ ବହଲିଆନ ମନ୍ଦିରକେ ଆସୁନ୍, ଅଖଣ୍ଡ ଜଲୁଥିବାର ନିୟମ କରିନେବେ ଯେ ସକାଲ ପାଇଲେ ଫ୍ରି ହିସାବେ ଲୋକକୁ 700ରୁ 1000ଟା ପାଉଚ୍ ନାଇଁ ଦେବାର ମୁଇଁ ବୋଲି କରି। ସେଇ 700 ଆର୍ 1000 ପାଉଚ୍ ଯେନ୍ ଦଉଛନ୍, ସେଟା ମେକଅପ୍ କରୁଛନ୍ ଆପଣ ମାନଙ୍କର ପକେଟରୁ। ଲୋକାଲ ଗୁଣ୍ଡା, ଲୋକାଲ ରାଜନୀତିଆ, ଲୋକାଲ ପୋଲିସ ତଥା ଏକ୍ସାଇଜ ଡିପାର୍ଟମେଣ୍ଟକେ ସବୁ ଭାଟିରୁ ଆଜ୍ଞା ଯାଉଛେ, ବଟି ଅସୁଲ ଚାଲିଛେ। ଯେନ୍ ସରକାର ବି ଥାଉ, ସେଇ ସରକାରର ଲୋକ ନେତା, ମନ୍ତ୍ରୀ, ଏମଏଲଏ ମାନଙ୍କର ଫୋନ ଜରିଆରେ ମଦ ଭାଟିରୁ ମଦ ନଉଛନ୍ ଆର୍ ଜୀବନ ଜୀବିକା ତଥା ରାଜନୀତିକେ ଉପରକେ ଉସ୍କଉଛନ୍ ଆଜ୍ଞା। ତ ସେଇ ଗୁସିଆ ସହେଲା ଭାଟି ବେଶୀ କରି ଇହାଦେ ତ ଟୋଟାଲ ଭାଟିରେ କେବଳ ସ୍ପିରିଟ, ୟୁରିଆ ସାର ଆର୍ ମହୁଲ। ଆପଣମାନେ ଚିନ୍ତା କରୁଥିବେ ଯେ ଭାଟି ଅଞ୍ଚଳରୁ ଇତାର ନିକେ ପଇସା ନାଇଁ ଆଏଲା ବୋଲିକରି ଇହାଦେ ବିରୋଧାଚରଣ କରୁଛେ। ମୁଇଁ ସେ ପ୍ରକୃତିର ଲୋକ ନୁହେଁ ସେ ଆଜ୍ଞା। କାଁ କରି ବୋଇଲେ ସବୁବେଲେ ମୁଇଁ କହେତେ ଲାଗିଛେଁ, ଆପଣମାନଙ୍କର ପରିବାରର ଜଣେ ଭାଇଟେ ଆର୍ ପୁଅଟେ ବୋଲିକରି ମତେ ବିଚାର କରବେ। ଆପଣମାନଙ୍କର ସ୍ୱାସ୍ଥ୍ୟ ମୋର ଏକାନ୍ତ କାମ୍ୟ ହେ। ପଇସା, କେତେ ପଇସା ନେଇକରି ସରଗକେ ଯିମା ଆଜ୍ଞା, ସବୁ ଇନେ ରହିଯିବା ଆର୍ ହେ ଢନ ଢନା ତେଲ ପୁଡ଼େଇ ନେବେ। କଥା ଉଠୁଛେ ଯେ ଏନ୍ତା ଗୁଟେ ସମୟ ହେବା, ହେଇ ମଦ ନାଁରେ ରାଜନୀତି ଚାଲିଛେ, ହେଇ ମଦ ନାଁରେ ଦେଖବେ, ଯେନ୍ ମାନେ ସହେଲା ଭାଟିର ମଦ ପିଉଛନ୍, ଆର୍ ଜଣେ ଚକରକେନ ଭାଟିର ପିଉଛେ, ଆର୍ ସରକଣ୍ଡା ଭାଟି, ତିନଟା ଗୁସିଆକେ ବସା ଯାଉ। କେନ୍ଥିର୍ ମଦର କ୍ୱାଲିଟି କେତେ ଅଛେ, ସେଇ ପିଇବାର ଲୋକ ହିଁ ଆପଣମାନଙ୍କୁ ରିପୋର୍ଟ ଦେବେ ଆଜ୍ଞା। ବେଶୀ କରି ସହେଲା ମଦ ଭାଟି, ଚକରକେନ ମଦ ଭାଟି, ସରକଣ୍ଡା ମଦ ଭାଟି, ଇହାଖର ପାଖର 10ଟା ଭାଟିର ମାଲିକ ଗୁଟେ ଲୋକ ଆଜ୍ଞା, ଗୁଟେ ଲୋକ। ଟ୍ରକ ବାଟେ ପଇସା ତାରନୁ ସିଜ୍ ହେଇଥିଲା ଗତ 2 ବର୍ଷର ଭିତରେ। ଆପଣମାନେ ଦେଖିଥିବେ ଯେ ଗୁଟେ ମଦ ପାଉଚରେ 3ରୁ 5ଟା ଟଙ୍କା ଖର୍ଚ୍ଚା ହଉଛେ, କିନ୍ତୁ ବିଭିନ୍ନ ପ୍ରକାର ବଟି ଦେଇକରି ଆପଣମାନଙ୍କର ନିକେ 50 ଟଙ୍କାରେ ବିକ୍ରି ହଉଛେ। 50 ଟଙ୍କାରେ ବିକ୍ରିଟା ବି କୌଣସି ଲୋକ ବିରୋଧ ନାଇଁ କରବାର ମୋର ପ୍ରିୟ ଦର୍ଶକ ବନ୍ଧୁ, କିନ୍ତୁ ଆପଣମାନଙ୍କୁ ଯେନ୍ ମଦ ଦିଆ ହଉଛେ ସେଟା ପିଓରଲି ସ୍ପିରିଟ ଆର୍ ୟୁରିଆ ସାର। କେବଳ 5 ଲିଟର ମଦକେ 100-200 ଲିଟରରେ ମିଶ୍ରି ହଉଛେ, ଖାଲି ସେଣ୍ଟ ଆଏବା ବୋଲି। ଦେଖବେ, କୌଣସି ଗୁଟେ ଭାଟିରେ ଆମର ଓଡ଼ିଆ ଲୋକ କାମ ନାଇଁ କରବାର ଆଜ୍ଞା। ମୋର କଥାର ସତ୍ୟତା ଅଛେ କି ନାନ, ଆପଣମାନେ ବିଚାର କରବେ। ସବୁ ବିହାରର ଲୋକ ଅଛନ୍, ତାକର ମ୍ୟାନେଜର ନୁ ନେଇକରି ତାକର ଯେତକି ଲୋକ ବି ଅଛନ୍, ପ୍ରତ୍ୟେକ ଭାଟିରେ ସବୁ ବିହାରୀ ଲୋକ ଅଛନ୍। କାଁ କରି ଲୋକାଲ ଲୋକ ରଖଲେ ଆଜ୍ଞା, ତାକର ପୋଲ ପଟି ଖୁଲି ଯିବା। କାଏଁଥୁ ତିଆର ହଉଛେ, କେତେ ଟ୍ରକ ମହୁଲ ଯାଉଛେ ଗୁଟେ ଭାଟିକେ, ପବ୍ଲିକ ସାମନାରେ ସାର୍ବଜନୀନ କରୁ ସହେଲା ଚକରକେନ ଭାଟି। ୟୁରିଆ ସାର ମହଜୁଦ ଅଛେ କି ନି, ଲିମ୍ ପତର ଦିଆ ହଉଛେ କି ନି, ସ୍ପିରିଟ ମିଶ୍ରି ହଉଛେ କି ନି, ସାର୍ବଜନୀନ କରୁନ୍, ସାର୍ବଜନୀନ କରୁନ୍। ରାଜନୀତିଆ ମାନକୁ ବଟି ଯାଉଛେ କି ନି, ପୋଲିସ ପ୍ରଶାସନ ନିକେ ଯାଉଛେ କି ନି, ଏକ୍ସାଇଜ ବାଲେକୁ ପଇସା ଦଉଛନ୍ କି ନି, ଗୁଣ୍ଡାଗର୍ଦିଆ ମାନକୁ ମଦ ପାଉଚ ଫ୍ରି ଦଉଛନ୍ କି ନି, ରାଜନୀତିଆ ମାନକୁ ମଦ ଦିଆ ହଉଛେ କି ନାଇଁ ହେବାର। ତ ଏତେ ଏତେ ମଦ ଫ୍ରି ହିସାବେ ଦେଲା ପରେ ସବୁ ଇ ଯେନ୍ ଗରିବ ଦୁଃଖୀର ପକେଟରୁ ଘିଚି କରି ମହାଜନ ହଉଛନ୍ ଇମାନେ। ମଦର ନାଁରେ ରାଜନୀତି ଚାଲିଛେ। ସେହି ମଦ ଆପଣମାନେ ଯେନ୍ଟା ପିଉଛନ୍, ହେଇ ମଦ ପିଇ କରି ଆଜ୍ଞା ଛୋଟ ଛୋଟ ବୟସା ପିଲାମାନେ ବେମାର ସେମାର ହଉଛନ୍, ମୃତ୍ୟୁ ମୁଖରେ ପଡୁଛନ୍। ମା ମାନଙ୍କର କୋଲ ଉଜୁଡି ଯାଉଛେ, ବହେନ ମାନଙ୍କର ସିନୁର ଲିଭି ଯାଉଛେ, ଅକାଳ ବିୟୋଗ ହଉଛେ ଆମର ଏଇ ଅଞ୍ଚଳର ଭାଇ ଦେଇକର ଲୋକର। କିନ୍ତୁ ବିହାର ନୁ ହେଡ ମେନ୍ ସୁଇଚ ଜାକି କରି ଗୁଟେ ଲୋକ ଆମର ଏଇ ଅଞ୍ଚଳରୁ କରୋଡ଼ କରୋଡ଼ ଟଙ୍କା ନଉଛେ। କାଁ କରି ବୋଲେ ଆମର ଇନିର ନେତା MLA କୁ ପଇସା ଦିଆ ହଉଛେ ଆଜ୍ଞା, ପଇସା ଦିଆ ହଉଛେ। ପ୍ରତ୍ୟେକ ମଦ ଭାଟି ନୁ ନେତା ମାନଙ୍କର ନିକେ ପଇସା ଯାଉଛେ, ଲୋକାଲ ରାଜନୀତିଆ ମାନଙ୍କର ନିକେ ପଇସା ଯାଉଛେ। ଇ କଥାର ଯଦି ସତ୍ୟତା ନାଇନ, ଇ ମଦ ଭାଟି ମାନଙ୍କର ମାଲିକ ଜଣେ ହିନ୍ଦୁ ଲୋଗାନ, ହିନ୍ଦୁ ଲୋଗାନ, ହିନ୍ଦୁ ସମ୍ପ୍ରଦାୟର ଲୋଗାନ, ଆର୍ ବିହାରୀ ମାନେ ବି ଯେନ୍ ଭାଟିରେ ଅଛନ୍, ସେହି ମ୍ୟାନେଜର ମାନେ ଠୋଲ ହଉନ୍। ମକୁଟ ବହଲିଆନ ମନ୍ଦିର ନୁ ବିଶେଷ କରି ସହେଲା ଭାଟିକେ କହୁଛେଁ ଯେ ଠୋଲ ହଉନ୍। ମକୁଟ ବହଲିଆନ ନୁ ଅଖଣ୍ଡ ଜଲୁଥିବାର ସକାଲ ପହଲେ ମୁଇଁ ପୋଲିସକେ ନାଇଁ ଦେବାର, ରାଜନୀତିଆ ମାନକୁ ନାଇଁ ଦେବାର, ଗୁଣ୍ଡାଗର୍ଦି ବାଲେକୁ ନାଇଁ ଦେବାର, 700ରୁ 1000 ପାଉଚ ଫୁକଟିଆ ମୁଇଁ ନାଇଁ ଦେବାର ବୋଲିକରି ସେ କିରୁଆଟେ କହିନ ଆଜ୍ଞା। ମୁଇଁ ସର୍ବସମ୍ମତିରେ ଆପଣ ମାନଙ୍କର ସୋସିଆଲ ମିଡିଆରେ ମୁଇଁ ତାହାକୁ କ୍ଷମା ମାଗମି ଯେ ମୋର କହେବାରଟା ଭୁଲ ହେଇଯାଇଛେ ବୋଲି। ଏତେ ଫ୍ରି ମଦ ଦେଲା, ଭେଜାଲ ମଦ ଯେନ୍ ଆପଣ ମାନେ ପିଉଛନ୍, ନିଜର ଶରୀରକେ ମାରବାର ସାଙ୍ଗେ ସାଙ୍ଗେ ନିଜର ପରିବାରକେ ଧ୍ୱଂସ କରବାର ମୂଳେ ଆପଣ ମାନେ ଯେନ୍ ରହୁଛନ୍ ଆଜ୍ଞା, ବିଶେଷ କରି ଆମର ଏଇ ଅଞ୍ଚଳର ମଦ ଭାଟି ମାନକୁ ଯେ ଖାଲି ଖାଲି ମହୁଲର ନାଁ ନାଇନ, ୟୁରିଆ ସାର ସ୍ପିରିଟ ମିଶା ମଦ ଆଜ୍ଞା, ଭେଜାଲ ମଦ ପାଏନ୍ ଖାଲି ଆପଣ ମାନକୁ ପାଣି ବିକ୍ରି ହଉଛେ, ପାଣି ବିକ୍ରି ହଉଛେ, ସ୍ଲୋ ପଏଜନ ଆପଣ ମାନେ ପିଉଛନ୍। କିଡନୀ ଖରାପ ହଉଛେ, ଲିଭର ଖରାପ ହଉଛେ, ବିଭିନ୍ନ ପ୍ରକାର ଏସିଡ ସମସ୍ୟା ଦେଖା ଦଉଛେ, ଛୋଟ ଛୋଟ ଛୁଆ ମାନେ ଅଦିନେ ମୁଡ଼ର ବାଲ ପାଚି ଯାଉଛେ, ବୁଢ଼ା ହେଇ ଯାଉଛନ୍, ମରି ଯାଉଛନ୍ ଅଧା ବୟସେ ଆଜ୍ଞା। ଯାହାର ପରିବାରରେ ତକଲିଫ ଆସୁଛେ, ସେ ଜାନୁଛେ। ମାନେ ଜହର ବିକୁଛନ୍ ଆଜ୍ଞା, ମହରା ବିକ୍ରି ହଉଛେ। ଆର୍ ସେଇ ମହରା ଆମର ଅଞ୍ଚଳର ଭାଇ ଦେଇ ବଡ଼ ବଡ଼ଖା ମେନ୍ତା ଲୋକମାନେ ଆପଣ ମାନେ ଯାଇକରି ସେଇ ସହେଲା ଭାଟି ଚକର କେନ୍ ଭାଟିର ମଦ ପିଇ କରି ଯେନ୍ ଅକାରଣେ ମରବାର ବୁଦ୍ଧିଟେ ଆପଣ ମାନେ କୁକୁର ମାକର ବାଗିର ମରବାର ବୁଦ୍ଧି କରୁଛନ୍, ଇଥୁ ଦୂରୀଭୂତ ରହୁନ୍ ଆଜ୍ଞା। ମୁଇଁ ହାତ ଯୋଡ଼ି କରି ବିନମ୍ର ଅନୁରୋଧ କରୁଛେଁ, ସହେଲା ଚକର କେନ୍ ମଦ ଭାଟି, ଆପଣ ମାନେ ଏଇ ଭାଟିର ମଦ ନାଇଁ ପିଉନ୍। ଯଦି ପିଉଛନ୍, ପ୍ରଶ୍ନବାଚୀ ସୃଷ୍ଟି କରୁନ୍, କେତେ ମହୁଲି ମଦ ଏ, କେତେ ୟୁରିଆ ଦିଆ ହଉଛେ, କେତେ ଲିମ୍ ପତ୍ର ପକା ହଉଛେ, ଆର୍ କେତେ ସେ ତ ସ୍ପିରିଟ ଦିଆ ଯାଉଛେ। ଆର୍ ଯଦି ପ୍ରକୃତରେ ଏକ ନମ୍ବର ମଦ ବନଉଛନ୍ ଭାଟି ବାଲେ, ତାହେଲେ ଫୁକଟିଆ ଆକାରେ ଲୋକକୁ କେନ୍ ଆଡୁ ଆଡଜଷ୍ଟମେଣ୍ଟ କରି କରି ଦଉଛନ୍, କେତେ ଟଙ୍କା ସେ ତ କମାନି ଅଛେ, ସେମାନେ ସାର୍ବଜନୀନ କରୁନ୍ ସେଇ କଥାକେ। କାଁ କରି ଯେନ୍ ମାନେ ସକାଲୁ ବେଲବୁଡ଼ା ତକ ମତୁଆଲ ହଉଁ ବୋଲି ନିଜକେ ଭାବି ନେଲେନ ଆର୍ ପରିବର୍ତ୍ତନ କରି ନାଇଁ ପାରନ୍, ମଦ ପିଇ କରି ମରବେ ଆଜ୍ଞା, କିନ୍ତୁ ସେହି କଥା ଦାବି କରୁନ୍ ସେମାନଙ୍କୁ। ଇଟା ମୋର୍ ଲାଗି ମୁଇଁ ନାଇଁ କହେବାର୍, ହୁଏତ ସେଇ ଭାଟି ବାଲା ମୋର୍ ପଛେ ଲୋକ ଲଗେଇ ପାରେ, କି ଯେନ୍ ପୁଲିସ ମାନକୁ ପଇସା ଦଉଛେ ସେଇ ପୁଲିସ ବି ଲଗେଇ ପାରେ, ମୋର୍ ଜୀବନ ହୁଏତ କାଲକେ ବିପଦରେ ରହିପାରେ। କିନ୍ତୁ ପାଞ୍ଚ ଲୋକର ଲାଗି ଯଦି ଜୀବନ ଦେବାର୍କେ ପଡୁଛେ, ସବୁବେଲେ ମୁଇଁ ରେଡି ଅଛେଁ। ଆପଣ ମାନେ ଟିକେ ସତର୍କ ରହୁନ୍, ସଜାଗ ରହୁନ୍, ସୁଧରି ଯାଉନ୍, ଜବାବ ମାଗୁନ୍ ଆଜ୍ଞା, ଜବାବ ମାଗୁନ୍। ଜୟ ଶ୍ରୀରାମ, ଜୟ ମା ସମଲେଇ।